ଆସ ଦେଖମା ଆମେ ନୂଆ ବର୍ଷ ଦିନ କେନ୍ତା କେନ୍ତା କଲୁ ଯେ। ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ, welcome to my mini vlog। ଆଉ ସମସ୍ତଙ୍କୁ ମୋର୍ ତରଫରୁ ହାପି ନ୍ୟୁ ଇୟର। ତ ଦେଖୁଥିବ, ମୋର୍ ଗଲୁ ଆଜି ନିକେ ତାକର୍ ଗାଁ ଯାଇଛନ୍ ନୂଆ ବର୍ଷ ଦିନ। ତ ଇ ସାଇଡ୍ ନେ ମୋର୍ ମା ବି ଖୁରି ଗିନା ଧୋଉଛନ୍। ତ ଚାଲ, ମୁଇଁ ନିକେ ଧୋଇ ଧୁଆ ଲାଗମି। ବର୍ତନ ଧୁଆ ଧୁଇ କରୁ ଫିର୍ ଗାଧା ପାଧା କରି ରେଡି ରୁଡା କରି ଫିର୍ ନିକେ ମୁଇଁ ଭୋଜି କରବା ବାଟେ ଯାଉଛେଁ। ଭୋଜି କରବା ବାଟେ ଆସଲେ ଆର୍ ଦେଖୁଛେଁ ଯେ କିଏ ବି ନାଇଁ, ଖାଲି ଭାତ ବସା ହେଇଛେ ଆର୍ ଟୁକିଲ୍ ମାନେ ଚିକେନ୍ ଖେଞ୍ଚିଛନ୍। ତାପରେ ଭାତ ଭୁତା ହେଲା କେ ମୁଇଁ ନିକେ ଗାଲି ଗୁଲା ଦେଲି। ତାପରେ କୁନିଆର ପଲ୍ଲବୀ ପାତଲ ଘଣ୍ଟା ଆର୍ ପାମ୍ପଡ଼ ଆର୍ ମିର୍ଚା ଆର୍ ପିଆଜ କିଣି ଆନଲେ। ପିଆଜ ଫିଆଜ ପକେଇ କରି ନିକେ ମୁଇଁ ଚିକେନ୍ ରାନ୍ଧବାଟା ଆରମ୍ଭ କଲେ ଫ୍ରେଣ୍ଡ। ଆର୍ ଦେଖୁଥିବ, ଗୋଟେ ସାଇଡ୍ ନେ ଜୁଇ ଧରୁଛି କୁନି ଆର୍ ସେ ନିକେ ପାମ୍ପଡ଼ ଭାଜବା। ଫାଇନାଲି ଗାଇସ୍, ଆମର ଚିକେନ୍ ହେଇଗଲାନ, ତ ଆସ ତମକେ ଚିକେନ୍ ଦେଖଉଛେଁ। ଭାତ, ଚିକେନ୍, ପାମ୍ପଡ଼ ହେଇ ସାରଲା ପରେ ଫେର୍ ନିକେ କୁନି ଦେଖୁଥିବ ପିଆଜ କେ କାଟୁଛେ, କାଏଁ କି ତେଲ୍ ଅଲଗି ଥିଲା, ପିଆଜ 10 ଆର୍ ବେସନ 10 ଆନିକରି ଇଟା ନିକେ ପିଆଜ କେ ଭାଜୁଛୁ। ମୁଇଁ ଯେ ପିଆଜ ଝପଉଛେଁ ଆର୍ କୁନି ଯେ ଛାନୁଛେ। ରାନ୍ଧି ରୁନ୍ଧା ସାରଲା କେ ଫେର୍ ନିକେ ଦେଖୁଥିବ, ସବୁ ଚିଡ଼ି ମିଟି ମାନକେ ଦେଇ ଦେଇ ସାରଲୁନା। ଇଟା ଆମର ପିକନିକ୍ ଦଲ ମାନେ ନା। ଆମେ କେନ୍ କାଣା ବନେଇଛୁଁ ଦେଖୁଛେଁ, ଚିକେନ୍, ପାମ୍ପଡ଼, ପିଆଜି ଆର୍ ସ୍ପାଇସି ସାଲାଡ। ଖାନା ଖୁନି ଖାଇ ସାରଲା କେ ଫେର୍ ନିକେ ବର୍ତନ ବୁର୍ତନ ବି ଧୋଇ ଦଉଛୁନା। ଦେଖୁଥିବ ତ, ଗୁଟେ ଲୋକ ମାଜିଲେ ଗୁଟେ ଲୋକ ଧୋଉଛେ। ଫାଇନାଲି ଗାଇସ୍, ତ ଆମର ଭୋଜି ପାତି ସରିଗଲା, ତ ଖୁରି ଗିନା ମାଜି ମୁଜା କି ରଖି ଦେଇ ସାରଲୁନା, ତ ଫିର୍ ଆମେ ନିକେ ଘର୍ ଯାଉଛୁନା। ତ ଇଟା ନୂଆ ବର୍ଷର ମୋର୍ ପହେଲା ବ୍ଲଗ୍ ଭିଡ଼ିଓ ଏ, ତ ଆଗ ଯେନ୍ତା ପ୍ୟାର ଦଉଥିଲ ହେନ୍ତା ଏବେ ବି ପ୍ୟାର ଦିଅ। ତ ଚାଲ, ଆଉ ଗୁଟେ ନେକ୍ସଟ ଭିଡ଼ିଓ ଦେଖାମା। ତ ଆଉ ଥରେ ତମନ ସମସ୍ତଙ୍କୁ ହାପି ନ୍ୟୁ ଇୟର।